ଜୟ କୋଶଳ ଆସିକରି ଭୁବନେଶ୍ୱର କି କଟକରେ ଥରେ କହିଲେ ଗାଲକୁ ଗାଲ ଦିଆଯିବ। ତୁମେ ତୁମ କୋଟକେ ଯେନ୍ ଥାଲି ନ ଖାଉଛ, ସେ ଥାଲି ନ ଥୁଉଛ, ଲାଜ୍ ଟିକେ ନା ଲାଗ୍ବା। ଓରେ ସୋଲେ, ହେ ମହାନଦୀ ବଢ଼ି ବୁଢ଼ା ହେଲା, ଉହୁଲି ନାଇଁ ଯିବ ବୋଲି ଆମେ ପଶ୍ଚିମ ଓଡ଼ିଶାନ ଜାଗା ଛାଡ଼ିନେଲୁ ହୀରାକୁଦ ଡ୍ୟାମ୍ ବାନ୍ଧବାର୍ କି। ଆମର ପଶ୍ଚିମ ଓଡ଼ିଶାର ଲୋକ୍ ବିସ୍ଥାପିତ ହେଲୁ, ନିଜର ଗାଁ ଗଣ୍ଡା ଘର ଦ୍ୱାର ଛାଡ଼ିକରି ପଲାଲୁ ଇଠି ତାଇଁ। ତମକୁ ତୁମେ ତୁମର ଗାଁ ଗଣ୍ଡା ଘର ଦ୍ୱାର ନ ଆରାମ ସେ ରହେବ ବୋଲିକରି। ଫିର୍ ବି ତୁମେ ଆମର ଉପରେ ଦେଖଉଛ ତୋର। ଓହେକୁ ଯେନ୍ ଦିନ ପଡ଼ବା ନି କୋଶଲର ମାର୍, ଭାଙ୍ଗିଯିବା ତୁମର ହାତ ଗୋଡ଼। ତୁମେ ତଲର ଲୋକ୍, ତଲେ ତଲେ ରହେବ। ଆମେ ଜେ କୋଶଲ ଜେ ମା ସମଲେଇ କହେମୁ, ତୁମେ ଚୁପଚାପ କାନ୍ ଡେରି କରି ଶୁନବ। ରୂପସୀ ପଣ୍ଡା ବୋଲିକରି ଗୁଟେ ବାରବାଣୀ ଅଛେ, ଯେନ୍ କି ଆମର ସମ୍ବଲପୁରୀ ଭାଷାକେ ଉଲ୍ଟା ସିଧା କହିଛେ। ତାକେ ମୁଇଁ ଗୁଟେ କଥା କହେବାର୍ ଲାଗି ଚାହେଁସି। ଆରେ ନନି, ତୋର ଚେହେରା ଯେନ୍ ଲାୟକର ଯେ, ତତେ ତମର ଆଡ଼ର ଡାଇରେକ୍ଟର ମାନେ କହୁଛନ୍ ଯେ ଆମକୁ ପ୍ରଥମେ ଖୁସ୍ କରାନ୍ତୁ, ତାପରେ କାମ ଦବୁ ବୋଲଛନ୍। ଆର୍ ତୁଇ କାଣା କଥା କହୁଛୁ? ଆମର ସମ୍ବଲପୁରିଆ ମାନଙ୍କର ଦିମାଗ ଯଦି ସନକିଲା ବୋଲେ ଅଣ୍ଟାରେ ଘୁଙ୍ଗରୁ ବାନ୍ଧମୁ, ଆର୍ ତୋର ଇନଷ୍ଟା ଆଇଡି ଭିତରକେ ଯାଇକରି ତୋର ସାଙ୍ଗେ ଅନ୍ଦର ବାହାର ତିନ୍ ପତି ଗେମ୍ ଖେଲିଦେମୁ ଯେ ନାଇଁ କେ, ତମର ସାହି ପଡ଼ିଶା ବାଲେ କହିବେ ଯେ, "ଆରେ ରୂପସୀ ପଣ୍ଡା ଘରେ କଣ ଭଜନ କୀର୍ତ୍ତନ ହଉଛି ନା?" ବୋଲିକରି ଆସବେ ଆର୍ ଡୁଙ୍ଗି ଡୁଙ୍ଗି ଦେଖବେ। ତ ଏନୁ ଏନକେ ଚୁପ୍। ସମ୍ବଲପୁରୀ ଲାଙ୍ଗୁଏଜ ଯୋଉ ତାକୁ ଡବ୍ କରାଗଲା, ଏଟା ଟୋଟାଲି ବୁଲସିଟ୍ ନନସେନ୍ସ ଜିନିଷ। अच्छा, जो दीदी ने बोला कि संबलपुरी में जो मतलब डबिंग हुआ है, वो बुलशिट है, ତ ମୁଇଁ ଏକ ଗଲ୍ ତନୁ ଦସନା। ଦେଖ ନନି, ସମ୍ବଲପୁରୀ ମତେ ବି ଆଏସି, ହେଲା, ଏଖେନ୍ ହୁଡ଼ବି ବେଲେ ଭଲ୍ ଲାଗ୍ବା। ହେଁ? ପଞ୍ଜାବୀ କେନ୍ ସମ୍ବଲପୁରୀ କହେସି ବେଲେ ଭାବ କେତେ ମତେ ସମ୍ବଲପୁରୀ ଭଲ୍ ଲାଗୁଛେ। ସମ୍ବଲପୁରୀ ସବୁବେଳେ ଏକ ନମ୍ବର ଥି ଅଛେ, ହେଲା। ଆଉ ତୋର ରିଲ୍ ଟିକେ ଦେଖିଲି ନା, ମତେ ଟିକେ ହସା ଲାଗିଲା। ସମ୍ବଲପୁରୀ ଥି ଡବ୍ ଅଛେ, ସେଟା ବୁଲସିଟ୍ ହେ। ତୋର ବୁଆ ମାକେ ପଚରାବୁ ତୁଇ ଯେ ସମ୍ବଲପୁର ଇଣ୍ଡଷ୍ଟ୍ରି କେତେ ଦିନରଟା ଆର୍ କେତେ ବର୍ଷ ତଲରଟା ପଚାରବୁ। ତୁଇ କାଣା କହିଲୁ ଯେ କାଲକେ ବ୍ରହ୍ମପୁରୀରେ ହବା। ବ୍ରହ୍ମପୁରୀ ଇଣ୍ଡଷ୍ଟ୍ରିରେ କେତେଟା ଫିଲ୍ମ ରିଲିଜ ହେଲା ନା? କଟକ ଫିଲ୍ମ ଇଣ୍ଡଷ୍ଟ୍ରିରେ କେତେଟା ଫିଲ୍ମ ରିଲିଜ ହେଲା ନା? କେନ୍ଦୁଝର ଫିଲ୍ମ, ମୟୂରଭଞ୍ଜ ଇଣ୍ଡଷ୍ଟ୍ରିରେ କେତେଟା ଫିଲ୍ମ ରିଲିଜ ହେଲା ନା? ବେଟି, ଆମର ଗୁଟେ କଲଚର ଅଛେ, ଆମର ସମ୍ବଲପୁରୀ ଗୁଟେ ଇଣ୍ଡଷ୍ଟ୍ରି ଅଛେ। ବେଟି ରେ, ଟିକେ ପାଠ ସାଠ ପଢ, ଟିକେ ଜ୍ଞାନ ଆହରଣ କର। ଶଲାବୁଢ଼ାର ବଦଲା, ଶଲାବୁଢ଼ା ଦେଖ ଟିକେ, ଭୁକା ଫିଲ୍ମ ଟିକେ ଦେଖ। ତୋର ବାପାକେ କହି ମଗା, "ବାପା, ଭୁକା ଫିଲ୍ମ କେନ୍ତା ରେ?" ତୋର ବାପା ଆନି ଦେବା ତୋକେ ସିଡି କ୍ୟାସେଟ, ଦେଖବୁ, ତାପରେ ଯାଇକିନା କହେବୁ। ସମ୍ବଲପୁରୀ ଇଣ୍ଡଷ୍ଟ୍ରି ଗୁଟେ ବ୍ରାଣ୍ଡ ହେ, ସମ୍ବଲପୁରୀ ଭାଷା ଗୁଟେ ବ୍ରାଣ୍ଡ ହେ, ଯେନ୍ଟା କି ମନେ ରଖିଥା। ଛାଡ଼, ତୋକେ କାଣା କହେବି, ତୁଇ ତ ତୁମାର 500 ଦିନେ ରାତିରେ ନାଚବାରଟା। ତ ଲେଟ୍ ହେଇଗଲା। ଗୁଟେ ହୁଣାର ଛୁଆଟେ ଆଉ ଗୁଟେ ମାକଡ଼େନଟେ ବହୁତ ଭୟଙ୍କର ୱାର୍ଡଟେ କହିଛନ୍, ତାହାକୁ ବହୁତ ବଢ଼ିଆ ବଢ଼ିଆ ଭାଇମାନେ ରିପ୍ଲାଏ ଦେଇଛନ୍। ତ ଆଜ୍ ଆମେ ବି ରିପ୍ଲାଏଟେ ଫିକ୍ମା ତାକର ଆଡ଼ଦି। ତ ହୁଣାର ଛୁଆ କହିଛି, ଆମର କଟକ ଆଉ ଭୁବନେଶ୍ୱର ଆଡ଼େ ଆସିକରି ଜୟ କୋଶଲ ନାରା ଲଗାଲେ ଚଟକନ ପଡ଼ବା ବୋଲି କହିଛି। ତ ସେ ଭାଇ ହୁଣାର ଛୁଆକେ ମୁଇଁ କହେବାର୍ କେ ଚାହୁଁଛେ, ଦେଖ ରେ ଭାଇ, ତୁଇ ପଶ୍ଚିମ ଓଡ଼ିଶାର କେନ୍ସି ବି ଅଞ୍ଚଳକେ ପଲେଇ ଆ, ତତେ ତ ଲୋକ୍ ମାନଙ୍କର ତ ପଛର କଥା, ପହେଲା ଇନର ଛୁଆ ମାନେ ତତେ ଥାପଡ଼ି କରି କରି ତୋର ମୁଡ୍ କଣା କରିଦେବେ, ଖାଲି ଠଣି ମାରି ମାରି ତୋର ମୁଡ୍ କଣା କରିଦେବେ। ଆଉ ଗୁଟେ ମାକଡ଼େନଟେ କହିଛେ କି ସମ୍ବଲପୁରୀ ଭାଷାଟା ବୁଲସିଟ୍। ଦେଖ ଭାଇ, ସେ ଥରେ କହିଛେ, ଲେକିନ୍ ଆମେ ମାନେ କ୍ରିଏଟର ମାନେ କାଣା କରୁଛୁ କି ଦେଖ, ଭିଡିଓ ବନାବାର ଲାଗି ଆମେ ଇ ୱାର୍ଡଟା 100 ଥର ଲେଖା କହୁଛୁ। ଡାଇରେକ୍ଟ ଆମେ ହୁଡ଼ୁ ତାହାକେ ଗାଇଲ୍ ଦିଅ ତାହାକେ, ଲେକିନ୍ ଇ ୱାର୍ଡଟା ଆମେ ଧର୍ମା ବେଲେ ଆମର ଭାଷାକେ ଆମେ ନିଜେ କଲା କରୁଛୁ ବାଗିରଟା। ତ ସେଥିର୍ଲାଗି ତ ଟୁକେଲକେ ଥରେ ରିପ୍ଲାଏ ଦେମି। କୋଶଲ ମାଟିର ଛୁଆରେ ଆମେ, ସମ୍ବଲପୁରୀ ଆମର ଭାଷା। ଇ ଭିଡିଓଟା ମାକଡ଼େନ ଆଉ ହୁଣାର ଛୁଆ ଲାଗି। କୋଶଲ ମାଟିର ଛୁଆରେ ଆମେ, ସମ୍ବଲପୁରୀ ଆମର ଭାଷା। ବେକାର କଥା ନାଇଁ କହରେ ନନି, ବୋର୍ରୋ ହେଇକରି ମରବ ଯେତେବେଲେ ତମକୁ ଚାବି ଦେବା ଡେଙ୍ଗୁ ମଶା। ଜୟ ମା ସମଲେଇ, ଜୟ କୋଶଲ।